ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ବଡ଼ମାନଙ୍କୁ ମୋର୍ ନମସ୍କାର ଆଉ ସାନ୍‌ମାନଙ୍କୁ ମୋର୍ ବହୁତ ସାରା ସ୍ନେହ। ଆଉ ଆଜି ହେଲାନ 9, 9:30 ହେଇଗଲାନ, ଆଉ ବାବୁ ସ୍କୁଲ ଗଲାନ। ଆଉ ଆଜି ନାସ୍ତା ନାଇଁ ବନେଇନ, ସବୁ ଆନି ଆସିଛୁଁ। ଭଲ୍ ନାଇଁ ଲାଗବାର୍, ସମସ୍ତଙ୍କର୍ ଦିହି ପୁରା ଖରାପ୍ ଅଛି, ତ କିଛି ନାଇଁ କରି। ମୋର୍ ମେହେନ୍ଦି ପୁରା ନୁହେଁ ମେଟେ, ଆଗଡ଼ଟା ମେଟିଗଲାନ, କପଡ଼ା କଚା ଗଦା ଗୁଦି କରୁଛୁଁ। ପଛଆଡ଼ଟା ଅଛି ସବୁ, କେତେ ପୁଡ଼ିଥିଲା ଦେଖ। ଆଉ କାଣା, ମୋର୍ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ ଟିକେ ପ୍ଲିଜ୍ କହେବେ ଯେ, ଭଲ୍ ଲାଗ୍ବା ଆଉ ଟିକେ ଭଲସେ ଭିଡ଼ିଓ ବନାବାର୍ ଲାଗି। ଏଇଟା ସକାଲେ ଏଇଟା ଚା ବନେଇଥିଲି, ତ ଭଲ୍ ଲାଗୁଥିଲା ଚା। ଅଦରକ ଦେଇଥିଲି, ଇଲାଇଚି ସବୁ ସ୍କିପ୍ ହେଇଯାଇଛି। ଦେଖୁନ୍, ଚା ଲଭର୍ସ ମାନେ ଟିକେ ଦେଖୁନ୍, ମୁଇଁ ବି ବହୁତ ଚା ପିଇସି, ଦୁଇ ତିନି ଥର ପିଇସି। ହେଇଗଲା ଚାହା। ଆଜି ନାସ୍ତା ନାଇଁ ବନେଇ, ବେଲେ ଦାଦା ଆନିଥିଲା ହେଟା ଆଲୁ ଚପ୍, ବରା, ବିରି ବରା, ସିଙ୍ଗଡ଼ା ସବୁ ଆନିଥିଲା, ତ ହେଟା ଖାଇଲୁଁ ଆଉ ଚାହା ପିଇଲୁଁ। ଆଉ ବାବୁ ଇଟଲି ନେଇକରି ଗଲା ଆଜି। ଚାହାକେ ଟିକେ ଭଲସେ ସିଝାବେ, ଯେତ୍କି ସିଝାବେ ସେତ୍କି ଟେଷ୍ଟ ଲାଗ୍ସି। ଆଉ ଘାଏକେ ହେଇଯିବା ଗୁଟେ ଫୁଟ୍ ନାଇଁ କି ଭଲ୍ ନାଇଁ ଲାଗେ। ତ ହେଇଗଲା ଫାଇନାଲି ଇଟା ଚାଏ। ତାପରେ ଇଟା ମୁଢ଼ି ପାଗ ଦେଖୁନ୍ କେନ୍ତା ହେଇଛେ ଯେ। ଆଉ ଆସୁନ୍ ସମସ୍ତେ ଏନ୍ଜୟ କରୁନ୍, ଖାଏମା। ଆଉ ଇଟା ଖାଇସାରିଲା ପରେ ମୁଇଁ ଇଟା ବନାଲି। ଦେଖୁନ୍ ରାବଡ଼ି। କାହା କାହାକେ ରାବଡ଼ି ଭଲ୍ ଲାଗ୍ସି ଯେ କହେବେ। ମତେ ତ ରାବଡ଼ି ବହୁତ ଭଲ୍ ଲାଗ୍ସି, ଆମର୍ ବାବୁ ବି ବହୁତ ଖାଏସି। ଆଉ ରାବଡ଼ି ହେଇସାରିଲା ପରେ ମୁଇଁ ଫିର୍ ଆପଣମାନଙ୍କର ସାଙ୍ଗେ ମିଶୁଛେ। ଦେଖୁନ୍, ଏଟା ଆମେ ନୂଆ ଗ୍ୟାସ୍ଟେ ଆନଲୁ, ଆମର୍ ଗ୍ୟାସ୍ ସରିଗଲା ଯେହେତୁ, ତ ମୁଇଁ ଆଜି ବନଉଛେଁ ରାବଡ଼ି। ତ ଦେଖୁନ୍, ଗୁରସ୍ ଗରମ କରିଛେଁ। ଗୁରସ୍ ସିଝିଗଲା ପରେ ସ୍ଲୋରେ କରବେ ସବୁବେଲେ। ଟିକେ ଗୁରସ୍ ସିଝିଯିବା, ଅଲଗା କଢ଼େଇରେ ଆମେ ସବୁ ତେଲ୍, ସରି, ଘି ଦେଇଦେବେ। ତାପରେ କାଜୁ, କିସମିସ୍, ପିସ୍ତା ବାଦାମ ସବୁ ଲାଲ କରି ଭାଜି ଦେଲା ପରେ ସେଥି ଟିକେ ନୁନ୍, ଚିନି ଟିକେ ଦେଇଦେମା। ଚିନି ବି ଲାଲ କରି ଭାଜିଦେମା, ତେଜପତ୍ତା ଦେମା, ଇଲାଇଚି ଦେମା, ତାପରେ ଗୁରସ୍ ଥି ପକେଇଦେମା ସେଟାକେ। ତାପରେ ଏଟା ସିଝୁଥିବା ତାର ତାର। ମୁଇଁ ଇନୁ ପାସରି ଦେଇଥିଲି ଭିଡ଼ିଓ କରବାର୍ ଲାଗି, ତ ଏଇଟା ଦେଖୁନ୍। ବାବୁ ସବୁବେଲେ ଟମାଟର ଭାତ ଖାଇମି କହେଲା, ନାଇଁ ଖାଏଲା। ଏଇଟା ତାର୍ ଲାଗି ମୁଇଁ ପନିର ଆଉ ରୁଟି କରିଛେଁ। ଏନ୍ତା ସବୁବେଲେ କରସି, କିଛି ଖାଏ ନାଇଁ ଆଉ ହଇରାଣ କରବା ଖାଲି, କେତେ ଖାଏବା ଆଉ। ଏଇଟା ଦେଖୁନ୍ ବାବୁକେ କେନ୍ତା କଲେ କଲେ ମୋବାଇଲ୍ ଖେଲୁଛେ ଯେ। ଆଜିକାଲି ଛୁଆମାନେ ଖାଲି ମୋବାଇଲ୍ ଥି ଅଛନ୍ ନ, ଆଉ କିଛି ନାଇଁ ଜାନବାର୍। ଆମେ ଯେ କେତେ ବୁଲି ବୁଲା ଯାଉଥିଲୁଁ, କେତେ ଖେଲୁଥିଲୁଁ। ଆଜିକାଲି ଛୁଆମାନେ ମୋବାଇଲ୍ ଧରଲେ ରେ ହେଲା। ବାକି ବାବୁ ବେଶୀ ନାଇଁ ଦେଖେ ମୋବାଇଲ୍, ବହୁତ କମ୍ ଦେଖସି। କେନ୍ତା ଯେ ଖେଲୁଛେ କିଜାନି, ମନା କଲେ ମାନସି। ତ ତାହାକେ ଝୁମରା ଲାଗୁଥିଲା ଯେ ସେ ଟିକେ ଖେଲମି ମା, ଖାଇଲା ତ ଖାଲି ଖେଲମି ମା କହେଲା ଯେ ହଁ କହେଲି। ବାକି ମୁଇଁ ବି ହେତ୍କି ବି ମନା କରସି, ଯେହେତୁ ଆଁଖିମାନେ ଖରାପ୍ ହେଇଯାଉଛେ ଛୁଆମାନଙ୍କର୍, ମୁଇଁ ଟିକେ ମନା କରସି। ତ ଇ ବି ହଁ ବୋଲସି, ନାଇଁ ଖେଲେ। ଅଲଗା ଛୁଆମାନେ ଯେନ୍ତା ଖେଲୁଥିସନ୍ ଯେ ଡର୍ ଲାଗ୍ସି। ଆଉ ଅଲଗା ଛୁଆମାନଙ୍କର୍ କଥା ଶୁନି ଶୁନି ଯେନ୍ତା ହସ୍ପିଟାଲ୍ ନେଲିନ, ସେ ଛୁଆକେ ଚଷମା ଲାଗଲାନ, ସେ ଛୁଆ ଏନ୍ତା ହାତ୍ ବି ଏନ୍ତା କରୁଛନ୍ ଅଧା ଅଧା ଛୁଆ, ଆମେ ତ ଭିଡ଼ିଓ ମାନେ ଦେଖୁଥିବେ ଆପଣମାନେ। ତ ସବୁ ଜିନିଷ୍କେ ଦେଖିକରି ବହୁତ ଡର୍ ଲାଗ୍ସି ଛୁଆକେ ଏନ୍ତା କରବାର୍ ଲାଗି। ଆଉ ଏଇଟା ତାର୍ ଦେଖୁନ୍ ବଦମାସି, ଖେଲ୍ ପଛେ ଉତ୍ପାତ ହେଲେ ହଉ ପଛେ ମୁଇଁ ବଲସି ଆଉ ମୋବାଇଲ୍ ନାଇଁ ଦିଏ। ଏଇଟା ଖେଲୁଥିଲା ତ ମୁଇଁ ଗଲି ଆଉ ଏଇଟା ଟିକେ ତାର୍ ଭିଡ଼ିଓ ବନେଇଦେଲି। ତ ଏଇଟା ଲାଜେ ହଉଛି, ଦାନ୍ତ ଭାଙ୍ଗିଗଲାନ, ଚକୋଲେଟ୍ ଖାଇ ଖାଇ ତାର୍ ଦାନ୍ତ ଜଲ୍ଦି ଭାଙ୍ଗିଗଲା, ନାଇହେଲେ ନାଇଁ ଭାଙ୍ଗିଥିତା। 6 ବର୍ଷେ ଆଉ ଦାନ୍ତ ମାନେ ଭାଙ୍ଗସି କେଁ ଛୁଆମାନଙ୍କର୍? ଆଉ ତାପରେ ଜଲ୍ଦି ବି ଭାଙ୍ଗି ଯାଏସି ଗୁଟେ ଗୁଟେ ଛୁଆମାନଙ୍କର୍। ତ ଏଇଟା ସରାରତ ହଉଥିଲା ଏଇଟା। ତାପରେ ଏଇଟା ଆଜି ଆମର୍ ଲଞ୍ଚରେ ହେଇଥିଲା, ଭାତ ହେଇଥିଲା ଆଉ ଇଟା ପାତଲ ଭାତ ଖାଇମି କହେଲା, ଟମାଟର ରାଇସ୍ କରିଥିଲି ଇଟା, ନାଇଁ ଖାଏଲା। ଫିର୍ ରୁଟି ଆଉ ପନିର୍ ବନାଲି। ଆଉ ଏଇଟା ହେଇଥିଲା ଭାଜି ଶାଗ୍। ଭାଜି ଶାଗ୍ ହେଇଥିଲା। ଆଉ ଟିକେ ଖଟା ରଖିନେଇଥିଲି, ଖଟା ଯେନ୍ କଲି ବାବୁ ଖାଏବା ବୋଲି, ନାଇଁ ଖାଏଲା କିଛି। ଆଉ ସବୁ ତୁନ୍ ମାନେ ଥିଲା କାଲିରଟା, ବେଲେ ନାଇଁ କରିନ। ବୁଧବାର ଦିନର ସବୁ ତୁନ୍ ଶାଗ୍ ଥିଲା ବେଲେ ନାଇଁ କରି। ଆଉ ଯେ ଏଇଟା ଦେଖୁନ୍, ମୁଇଁ ଜାନୁଛେଁ କେଁ ବନେଇ। ବାକି ଆଉ ଏଇଟା ସନ୍ତଲା ଟିକେ କରିଥିଲୁ, କୋବି ସନ୍ତଲା ଟିକେ କରିଥିଲୁ, ଆଉ ରୁଟି କରିଥିଲୁ। ଏଇଟା ରାତିର ଆମର ଡିନରର ଏଇଟା ସବୁ। ରୁଟିଟା ମୋର୍ ବୋହୁ ଏଇଟା ରଖିଦେଇଛନ୍, କେନ୍ତା କରି ମୁଇଁ ଖୁଲି ନାଇଁ ପାରବାର୍, ଅଡ଼ଲି ସବୁ ଖୁଲି ଖୁଲା ଦେଲି ଯେ। ଦେଖୁନ୍, ଏଇଟା ରୁଟି ଅଛେ, ଶୁଖା ରୁଟି ଖାଏସୁଁ ରାତି। ଆଉ ଏଇଟା ବନ୍ଧାକୋବି ସନ୍ତଲା ହେଇଥିଲା। ଆଉ ଯେ ଝୁଲେର୍, ଆଲୁ, ମାଖନ୍ ସବୁ ମିକ୍ସ କରିକିରି ତରକାରୀ କରିଥିଲି। ତରକାରୀ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଦେଖୁନ୍, ଭଲ୍ ଲାଗଲେ ଆପଣମାନେ ବି ବନାବେ। ବେଶୀ ଝେକ୍ ଝାକ୍ ନାଇଁ ନ, ବେଶୀ ତେଲ୍ ମସଲା ମୁଇଁ ୟୁଜ୍ ନାଇଁ କରେ। ଯାହା ଥିଲା ଏଇଟା, ବେଶୀ ଝେକ୍ ଝାକ୍ ନାଇଁ କରେ, କାଁ ହେଲା ଯେ ବେଲେ ଭଲ୍ ନାଇଁ ଲାଗେ ମତେ ବେଶୀ ତରକାରୀ ମସଲା ଏଇଟା ମାନେ ଖାଇଲେ, ମିର୍ଚା ମସଲା। ନର୍ମାଲ୍ ଖାଏସୁଁ ରାତି ଟିକେ। ରାତିର ଖାନା ଟିକେ ହେଭି ନାଇଁ ଖାଇବାର୍ କଥା ମୋର୍ ହିସାବେ, ଓଜନ୍ ଓଜନ୍ ଲାଗ୍ସି। ତ ଏଇଟା ସବୁ ପନିପରିବା ଏଇଟା ସବୁ କଟା ହେଲା, ଝୁଲେର୍, ମାଖନ୍, ଆଲୁ, ବାଇଗନ୍ ସବୁ, ଆଉ ଚନା ବି ବୁତରା ହେଇଛେ ସାଇଡ୍ ଆଡ଼େ। ଆଉ ସବୁ ଧୁଆ ଧୁଇ କରି ରଖିଦେଇଛେଁ। ଆଉ ଗୁଟେ ଏନ୍ତା ସନ୍ତଲା ସାଙ୍ଗେ ଭଲ୍ ଲାଗ୍ସି ଶୁଖା ରୁଟି ରାତି, ବାବୁ ବି ଖାଏସି। ବହୁତ ମନ୍ କଲା କି ସେ ଖାଏସି, ନାଇଁହେଲେ ବହୁତ ରକମ୍ କରସି, ଖାଏବାର୍ କେ ଇଚ୍ଛା ନାଇଁ ଥାଏ। କେତେବେଲେ ବି ତାର୍ ଖାଏବାର୍ ଇଚ୍ଛା ନାଇଁ ଥାଏ, କେନ୍ତା ଯେ କିଏ ଜାନେ। ତାପରେ ଏଇଟା କଢ଼େଇ ବସେଇଦେବେ, କଢ଼େଇରେ ଟିକେ ଚିନି ଦେବେ, ଜଷ୍ଟ ଟିକେ, ବାକି କଲର୍ ଆଏସି ପିଆଜରେ। ଯଦି ଆପଣମାନେ ଇନୁ ଚିନି ଦେବାର୍ କେ ପସନ୍ଦ ନାଇଁ କରବେ, ତ ଇନୁ ସ୍କିପ୍ କରବେ। ତ ତାପରେ ସୁରଷୋ ଟିକେ ତେଲ୍ ଦେଇଦେବେ, ସୁରଷୋ ତେଲ୍‌ରେ ବନାବେ, ଭଲ୍ ଲାଗ୍ସି। ଆଉ ପିଆଜ ଟିକେ ଦେବେ, ପିଆଜ ପୁରା ଲାଲ୍ କରିକରି ଖଡ଼ ଖଡ଼ ଲାଲ୍ କିନା କରି ଭାଜିଦେବେ। ଯେତେ ଭଲ୍‌ସେ ଭାଜବେ ସେତ୍କି ଟେଷ୍ଟ ଲାଗ୍ସି। ଦେଶୀ ଖାନା ମାନେ ଭଲ୍ ଲାଗ୍ସି କାହା କାହାକେ, କମେଣ୍ଟ କରବେ ସବୁ। ମାନେ ଆଜକାଲି ଯେନ୍ତା ସବୁ ମସଲା ମିର୍ଚା ଦଉଛନ୍, ହେନ୍ତାଟା ଭଲ୍ ଲାଗ୍ସି କି ଆମେ ଆଘୁ ଯେନ୍ତା ଖାଉଥିଲା ହେନ୍ତାଟା ଭଲ୍ ଲାଗ୍ସି ଯେ, କମେଣ୍ଟରେ କହେବେ। ତ ଏଇଟା ପିଆଜ ଲାଲ୍ ହେଇକରି ଭାଜି ସାରିଲା ପରେ ଆମେ ଇନୁ ମସଲା ଦେମା, ଅଦା ଲେସୁନ୍ ପେଷ୍ଟ, ଜିରା ପେଷ୍ଟ, ଟମାଟର ପେଷ୍ଟ ସବୁ। ଆଉ ଇନୁ ଗରମ, ଏଇଟା ମସଲା ମାନେ ବି ସବୁ ପକେଇ ଦେଇଛେଁ ମୁଇଁ, ହଲ୍ଦି, ତାପରେ କଲର୍ ଟିକେ ବାଗି ଦେଇଛେଁ, ଆଉ ମିର୍ଚା ଟିକେ, ମିର୍ଚା ଗୁଣ୍ଡ ବି ଟିକେ ବାଗି ଦେଇଛେଁ, ବେଶୀ ନାଇଁ ଦେଇ, ବାବୁ ଯେହେତୁ ଖାଏସି। ଆଉ ଇନୁ ଟିକେ ମିଟ୍ ମସଲା ଦେଇ ଦେଇଛେଁ, ସେ ଟିକେ ନୁନ୍ ଦେଇଦେବେ, ଏଇଟା ସିଝବା ବୋଲି ଜଷ୍ଟ ଟିକେ ଖାଲି। ଆଉ ଟିକେ ଲାଲ୍ ହେଇକରି ଭାଜି ହେବା ବୋଲି ଖାପି ଦେବେ ଟିକେ। ଦେଖୁନ୍, ଟିକେ ବନେ ଟିକେ କଷି ହେଇଗଲାନ, ତାପରେ ଇନୁ ସବୁ ପନିପରିବା ମାନେ ଦେଇଦେମା, ଚନାକେ ବି ଦେଇଦେମା, ଆଉ ଟିକେ ଉଲଟ ପୁଲଟ କରିଦେମା। ହେଇଗଲା, ଆମର୍ ତରକାରୀ ରେଡ଼ି ହେଇଗଲା। ତାପରେ ଖାଇ ଖୁଆ ସାଇଲୁଁ। ବାବୁ ତାପରେ ଏଇଟା ତାର୍ ମାମୁଁ ସାଙ୍ଗେ ଖେଲୁଥିଲା ଖାଇକିରି। ତ ଦେଖୁନ୍ କେନ୍ତା ଏନ୍ଜୟ କରୁଛନ୍ ଦୁଇ ମାମୁଁ ଭଞ୍ଜା, ଦୁଇ ମାମୁଁ ଭଞ୍ଜା ଦୁଇ ଜଣଙ୍କର ବିନା ଅଧୁରା ହନ୍। ତ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଛି ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ମୁଇଁ ତ ଏଇଟା ଷ୍ଟାର୍ଟ କରୁଛେଁ ବନାବାରଟା, ତ ଯଦି ଟିକେ କେନୁ ମତେ ମିଷ୍ଟେକ୍ ହେଲା ଲେଖେନ୍ ଲାଗୁଛି ତ ମତେ ଟିକେ ପ୍ଲିଜ୍ କହେବେ, ମୁଇଁ ସେଟା ସୁଧରାବାର୍ ଲାଗି ପୁରା ଚେଷ୍ଟା କରମି। ଆଉ ଦେଖୁନ୍ କେନ୍ତା ବଦମାସି କରୁଛେ, ସେ କଂସ ହେଇଥିଲା ଆଉ ସେ ହାତୀ ହେଇଥିଲା। ତ ଏଇଟା ବୁଲୁଛନ୍ ଦୁଇ ମାମୁଁ ଭଞ୍ଜା। ଠିକ୍ ଅଛି, ରହୁଛେଁ। Good night, bye.